ଆଜିର ଆମେ ଏନ୍ତା ଲୋକ୍ ଗୁଟେ ସାଙ୍ଗେ ଭେଟ୍ମୁ, ଯାହାର ନାଁ ଶୁନଲେ ଆପଣଙ୍କର ଦିଲ୍ ଖୁସ୍ ହେଇଯିବା। ତାକର୍ ନାଁ ନି କହେ ନା ହୋ, ଗଲେ ଦେଖବ ନା। ତ ଚାଲ ଯିମୁ। ତାକର୍ ଗାଁ ପାସ୍କେ ଆସିଗନୁ ନା, ଆର୍ 10-15 ମିନିଟ୍ ଲାଗ୍ବା ଆମକେ। ସେ ଆରୁ କେହେ ନି ସେ, ସେ ଆମର୍ ରଜନୀ ମାମୁ, ଯାହାଙ୍କର ଷ୍ଟାଇଲ୍ ଲାଗି ସବେ ଦିୱାନା। ରଜନୀ ମାମୁ ଡାକବାର୍ କାରଣଟା କହି ଦଉଛେଁ, ତାକର୍ ଗାଁର୍ ବନ୍ଧକେ ଗୁଟେ ବଡ଼ ମଗରମଚ୍ଛ ପଲେଇ ଆସିଛେ, ଯେନ୍ଟା କି ଗାଁ ଦାମୁର୍ ଛେଲ୍ ମେଢାକେ ଖେଇ ଦଉଛେ। ଆର୍ ସେ ମଗରମଚ୍ଛକେ ଧରବାର୍ ଲାଗି ମତେ ଡକେଇଛନ୍। ବନ୍ଧ ଯା ଦେଖ, ହେ ବନ୍ଧି ମଗରମଚ୍ଛ ଅଛି। ମାମୁ, ଦେଖିକରି ଯାଅ, ମଗର ନର୍ଦେ ନର୍ଦେ ଗିଲସି ମାନେ ଲୋକକେ। ଏ ବୁଆ ଗୋ, ଭାଗ୍ସି ନା ମୁଇଁ ହେନ୍ତା ହେଲେ। ହଁ, ମୁଇଁ ଅଛେଁ ମାମୁ, କାଁ ଚିନ୍ତା କରୁଛ? ଚାଲ, ଚାଲ। ମାମୁ, ହେ, ଏଟା ଦେଖ, ମଗର ପହଁରୁଛେ। ଏ ବୁଆ। ଟଣ୍ଟି ଶୁଖି ଯାଉଛେ କେଁ ମାମୁ? ମାମୁ, ଆମେ ଏଛେନ୍ ପାଏନ୍ ଭିତରକେ ଯିମୁ, ଛାତି ଥି ଥୁକ୍ ଟିକେ ଦେଇ ଦେଇଥ। କେନ୍ ଆଡ଼େ ନଉଛ ଭଞ୍ଜା? ମରାବ କେଁ? ମତେ ତ ବଡ଼ା ଡର ଲାଗଲା ନା। ନି ମର ମାମୁ, ମୁଇଁ ଅଛେଁ। କଲେ କଲ୍ ଚାଲ ମାମୁ, ବଡ଼ ବଡ଼ ଢୁଡ଼ା ମାନେ ଅଛେ। ହେ ଦେ ମାମୁ, ଦେଖ। ଆରେ ବାପରେ। ଚାଲ, ଚାଲ ମାମୁ, ପଲଉଁ। ସୁଖର ଜୀବନକେ ଚଉରାକେ ଦେବ କେଁ? ଜିଇଁଥିଲେ ଜିପକା ଆର୍ ମରିଗଲେ ଛେତକା। ଭଞ୍ଜା ଡରି ଗଲେ, ନିହେଲେ ମୁଇଁ ଏକଲା ଧରି ଦେଇଥିତି ମଗରମଚ୍ଛକେ। ମାମୁ, ଏନ୍ତା ଡରା ଲୋକର ସାଙ୍ଗେ କାଣା ଆସ୍ବ ହୋ ମଗରମଚ୍ଛ ଧରି? ମାମୁ ତ ପେଟ୍ ଥି ମୁତି ଦେବାର ବେଲ୍ ନି ଥେଇ ନା।